ମୁଇଁ ଆପଣମାନଙ୍କର କ୍ଷୁଦ୍ର କୁମାର ସାହୁ। କହଁର ମିଡ଼ିଆର ଇ ରଏବାରିଆ କବିତା ଆସର ନେ ସ୍ୱାଗତ କରୁଛେଁ। ଧୀରେ ଧୀରେ ମେଘ ଉପରେ ଭାସି ଯାଉଛେ। କେତେବେଲେ ପାଏନ୍ ବର୍ଷି ଦଉଛେ ତ କେତେବେଲେ ପାଏନ୍ ଛାଡ଼ି ଦଉଛେ। ମନ୍ ଭିତରେ ହୁବଦୁବେଇ ଯାଉଛେ ଜୀବନ। କେତେବେଲେ କରୋନାର ଡର, ଆର୍ କେତେବେଲେ କେନ୍ ବୁଢ଼ା ସୁଢ଼ା, ବୁଢ଼ା ବୁଢ଼ୀ ମାର୍ ଜୀବନ। ତ କେତେବେଲେ କିଏ ନୁରୁଛେ କାହାକେ ମନ୍ ଭିତରେ। ତ ଏନ୍ତା ସମୟାକେ ଇ କବିତାର ଗୁଟେ ଉଷ୍ଣାକେ ନେ ଭିଜି ଯିମା ଆସୁନ୍। ତ ଆଝିର ଇ ଉଷ୍ଣାକିର ପହେଲା କବି ହଉଛନ୍ କବି ଶମ୍ଭୁ ପ୍ରସାଦ ଢିବେଲା। ତାଙ୍କ କବିତା ଆଏଜ୍ ତକ୍ ନୁରୁଛନ୍। ତ କବି ଶମ୍ଭୁ ପ୍ରସାଦ କାଣାକେ ନୁରୁଛନ୍, ସେ କବିତା ଶୁନମା ଆସୁନ୍। କବିତା ଆଏଜ୍ ତକ୍ ନୁରୁଛେଁ, କବି ଶମ୍ଭୁ ପ୍ରସାଦ ଢିବେଲା। ଆଜ୍ଞା ନମସ୍କାର। ମୁଇଁ ଆପଣମାନଙ୍କର କୁଶଲ ମାଟିର୍ ଛୁଆ ଶମ୍ଭୁ ପ୍ରସାଦ ଢିବେଲା, ଗାଁ ମୋର୍ ଚିଟକାମାଲ, ବ୍ଲକ ଖପ୍ରାଖୋଲ, ଜିଲ୍ଲା ବଲାଙ୍ଗୀର। ମୋର୍ କବିତାର ମୁଖଡ଼ା ହେଲା, ଆଏଜ୍ ତକ୍ ନୁରୁଛେଁ। ମୁଇଁ ନାଇଁ ପାଏବାର୍ ତେଲ୍, ବାକି ଆଏଜ୍ ତକ୍ ନୁରୁଛେଁ। ଆସୁନ୍ ଶୁନମା ମୋର୍ କବିତା ଆଏଜ୍ ତକ୍ ନୁରୁଛେଁ। ଦୁନିଆକେ ଉତରୁନ୍ ଉତରୁନ୍ କେତେ ଭୁରକୁଟି ଘାଟୁଛେ। ଦୁନିଆକେ ଉତରୁନ୍ ଉତରୁନ୍ କେତେ ଭୁରକୁଟି ଘାଟୁଛେ। କେତନି କେତେ ଉପେ, କେତେ ହଙ୍କାର, କେତେ ଗୋଡ଼ ଘିଚା ବୁଦ୍ଧି। ମୁଡ୍ ମାରବାର୍ ଆର୍ କେତେବେଲେ ପିଚକିଡ଼ି କାମଟେ କରି ଅନ୍ ମାନ ପାଏବାର୍ ସେ ବତଉଛେ। ଏନ୍ତା ଶିଖେଇ ଦଉଛେ ଯେ ବର୍ଗି ଦେଲେ ଝପେ ହେଇ ଫିକି ହଉଛେ। ଏନ୍ତା ଶିଖେଇ ଦଉଛେ ଯେ ବର୍ଗି ଦେଲେ ଝପେ ହେଇ ଫିକି ହଉଛେ। ଦିହେଁ ମୋହନି ଲେପିଛେ କାଏଁ ହେଲେ, ତାର୍ ବୁତେ ଇ ଦିହି କିନ୍ଦ୍ରୁଛେ। ହେତାର୍ ଲାଗି ମୁହୁଁକେ ସଜଉଛେଁ, ଦିହିକେ ସଜଉଛେଁ। ହେତାର୍ ଲାଗି ମୁହୁଁକେ ସଜଉଛେଁ, ଦିହିକେ ସଜଉଛେଁ। ହେଲେ କାଏଁ ଲାଭ୍? ହେ ତ ସାଙ୍ଗେ ନାଇଁ ରହେ। ଇଟା ମୋର୍ ବୋଲି କେଭୁନୁ ଠିକା ନେଇଛେ? ଠିକା ସରଲେ ଆରୁ ପଚରାବା। ଇଟା ମୋର୍ଟା ବୋଲି କେଭୁନୁ ଠିକା ନେଇଛେ? ଠିକା ସରଲେ ଆରୁ ପଚରାବା। ସବକର୍ ଦିହି ଛଚ୍ ଭିତରେ ରହି ଦେଖ ତ, ସବକର୍ ଦିହି ଛଚ୍ ଭିତରେ ରହି ଦେଖ ତ, କେନ୍ ରକମେ ଖେଲୁଛେ। ଆଏଜ୍ ତକ୍ ନୁରୁଛେଁ, କେତେ ହନ୍ଦଲେଇ ହେଲିନ, ମୁଇଁର୍ ଶିଖେନ୍ ଦେଖିଛେଁ, ମୁଇଁ କେନ୍ଟା? ମୁଇଁର୍ ଶିଖେନ୍ ଦେଖିଛେଁ, ମୁଇଁ କେନ୍ଟା? ଆଜ୍ଞା ନମସ୍କାର। ଆପଣମାନେ ବି ନିଜର୍ ଦିହି ଭିତରେ ଦିନେ ନା ଦିନେ ମୁଇଁକେ ଖୋଜୁଥିବେ। ସଂସାର, ସାରା ସଂସାର ଥି କୋରୋନା ଭାଇରସ୍ ତାର୍ ହୁବଦୁବି ଚଲି ଆସୁଛେ। କେତେ ଜୀବନ ନେଇଯାଉଛେ, କେତେ କାଁ। ତ ଏତ୍କି ସମୟା ଭିତରେ କବି ବି ଲେଖ୍ସି କୋରୋନାକେ ନେଇକରି କବିତା, ଉତରି ଆଇସି ତାର୍ କଲମ ଥୁନ୍ କୋରୋନାକେ ନେଇକରି। ସେ କୋରୋନାର ଦୁଃଖ ହଉ, ସୁଖ ହଉ, ଭଲ୍ ହଉ, ମନ୍ଦ ହଉ, ହେଲେ କବି କବିତା ଲେଖ୍ସି, କବିତା କୋରୋନା ଭାଇରସ୍। ଆର୍ କବି ହଉଛନ୍ କୁମରମଣି ସାହୁ। ଆସୁନ୍ ଶୁନ୍ମା ଇ ଗୁଟେ କବିତା କୋରୋନା ଭାଇରସ୍, କବି କୁମରମଣି ସାହୁ। ଆଜ୍ଞା ନମସ୍କାର। ମୋର୍ ନାଁ ହଉଛେ କୁମରମଣି ସାହୁ, ଗାଁ ତାଲଜୁରୀ, ଜିଲ୍ଲା ବଲାଙ୍ଗୀର। ତ କରୋନା ଭାଇରସ୍ ଉପରେ ମୁଇଁ ଇହାଦେ ଗୁଟେ କବିତାଟେ କହେବାର୍କେ ଯାଉଛେଁ। ମୋର୍ କବିତାର ଶୀର୍ଷକ ହେଲା କରୋନା ଭାଇରସ୍। କେନ ଥିଲା ହୋ ଭାଇ କରୋନା ଭାଇରସ୍, କେନ ଥିଲା ହୋ ଭାଇ କରୋନା ଭାଇରସ୍, ଆଏଲା ସତେ ଧାଇଁ, ତାର୍ ଲାଗି ଲୋକ୍ ଭାବି ଭାବି କରି ହେଇଗଲେନ ଇଥି ତେହିଁ, ହେଇଗଲେନ ଇଥି ତେହିଁ। ଯେନ୍ ଆଡ଼େ ଦେଖ କରୋନା, କରୋନା। ଆରେ ଯେନ୍ ଆଡ଼େ ଦେଖ କରୋନା, କରୋନା, ଲୋକ୍ ହଉଛନ୍ ସତେ ବାଇ, ସଂସାରଟା ପୁରା ରଡ଼ି ମରୁଛେ, କରୋନା ଚାପି ଦେଲାନ ହୋ ଭାଇ, କରୋନା ଚାପି ଦେଲାନ ହୋ ଭାଇ। ହଜାର ହଜାର ଲୋକର୍ ଜୀବନ ଯାଉଛେ, ଆରେ ହଜାର ହଜାର ଲୋକର ଜୀବନ ଯାଉଛେ, କରୋନା କରିଛେ ବାସ, ସବୁ ଲୋକକେ ଚାପି ଦେଲାନ, ପକେଇ କରି ତାର ଫାସ୍, ପକେଇ କରି ତାର ଫାସ୍। କରୋନାଟା କେନ୍ତା ଦେଶ ଛାଡ଼ବା, ଆରେ କରୋନାଟା କେନ୍ତା ଦେଶ ଛାଡ଼ବା, ଲୋକ୍ କରୁଛନ୍ ତାର ବିଚାର, ହେଲେ ସବୁ ବିଚାରଟା ଫେଲ ମାରୁଛେ, ଲୋକ୍ ହଉଛନ୍ ନାରଖାର, ଲୋକ୍ ହଉଛନ୍ ନାରଖାର। ଚୀନ ଦେଶେ ତାର ଜନମ ହେଇଛେ, ଚୀନ ଦେଶେ ତାର ଜନମ ହେଇଛେ, ସଭେ ଜାନିଛନ୍ ଇ କଥା। ଚୀନ ଦେଶର ଲାଗି ବିପଦ ହେଲାନ, ତାର ବୁଡ଼ି ଗଲାନ ଚେତା, ତାର ବୁଡ଼ି ଗଲାନ ଚେତା। ଲୋକର ଭାବନାଟା ସତ୍ ହେବା କେଁ, ଆରେ ଲୋକର ଭାବନାଟା ସତ୍ ହେବା କେଁ, କଲି ଯୁଗଟା ହେବା ଶେଷ, ଧୀରେ ଧୀରେ କରି ସରି ଯାଉଛେ, ଲୋକର ସାଙ୍ଗ ସରସା ମେଷ, ଲୋକର ସାଙ୍ଗ ସରସା ମେଷ। ଧନ୍ୟବାଦ। କରୋନା ଭାଇରସ୍ ବାଗି ମାତି ଯାଇଛେ ମନୁଷ୍ ଜୀବନ ଥି ଗୁଟେ ଭାବ। ନିଜର୍ ବୁଢ଼ା ବାପ୍‌କେ ପଚରାବାର ଉଚରାବାର ଭାବଟେ ନେଇକରି ଯାଉଛନ୍ କବି ଭାଗ୍ୟବନ୍ତ ମହାଲିଙ୍ଗ। ତାକର କବିତା ବୁଢ଼ା ବାପ୍। ନମସ୍କାର, ମୋର୍ ନାଁ ଭାଗ୍ୟବନ୍ତ ମହାଲିଙ୍ଗ, ଗାଁ କପିଲବାହାଲ। ମୋର୍ କବିତାର ଶୀର୍ଷକ ହଉଛେ ବୁଢ଼ା ବାପ୍। ପିଲା ଥିଲା ବେଲେ କେନ୍ତା ବାବୁ, ବାପର୍ ପାଖକେ ଆଉଥିଲୁ ଟୁର୍ ଟୁର୍। ବୁଢ଼ା ହେଲା ବେଲେ ବାପ୍‌କେ କେନ୍ତା କରୁଛୁ ଛି ଛି ଦୂର୍ ଦୂର୍। ପିଲା ଥିଲା ବେଲେ କେନ୍ତା ବାବୁ, ବାପର୍ ପାଖକେ ଆଉଥିଲୁ ଟୁର୍ ଟୁର୍। ବୁଢ଼ା ହେଲା ବେଲେ କେନ୍ତା ବାପ୍‌କେ କରୁଛୁ ଛି ଛି ଦୂର୍ ଦୂର୍। ଦିନ୍ ଆଏବା ତୁଇ ବି ଦିନେ ବୁଢ଼ା ହେବୁ। ହଁ, ଦିନ୍ ଆଏବା ତୁଇ ବି ଦିନେ ବୁଢ଼ା ହେବୁ। ସମିଆ ଅଛେ ସୁଧରି ଯା ବାବୁ, ନହେଲେ ପଛେ ପସ୍ତେଇ ହେବୁ, ନହେଲେ ପଛେ ପସ୍ତେଇ ହେବୁ। ଧନ୍ୟବାଦ। ଆଜିର ଇ କବିତା ଆସରନେ ତ ତିନିଟା କବିତା ଶୁଣଲେ, ନିହାତି ଭାବେ ସବକୁ ଭଲ୍ ଲାଗିଥିବା କବିତା। ଜୁଆନ ପିଢ଼ିର ଇ ତିନି ଜଣ କବି ନିଜର ଭାବକେ ନେଇକରି କବିତା ଲେଖୁଛନ୍। ଆଜ୍ ତକ୍ ନୁରୁଛେଁ, କରୋନା ଭାଇରସ୍ ଆର୍ ବୁଢ଼ା ବାପ୍। ଇ ତିନି ଜଣ ନୂଆ ପିଢ଼ିର କବି। ସବୁ କଲେଜରେ ଆଜ୍ ପତେ ପଢ଼ୁଥିବାର ଇ ନୂଆ ଜୁଆନ ପିଢ଼ିର କବିମାନଙ୍କୁ ଆସୁନ୍ ତହକାମା, ସେମାନଙ୍କର ଭିତରେ ସାହିତ୍ୟ ଭଦ୍ରିକେ ଉଜାଗର କର୍ମା। ଆଏବା ଦିନେ ଆର୍ କବିମାନଙ୍କର କବିତାକେ ନେଇକରି ଆଏମା। ସେତେବେଲ୍ ପତେ ରହୁଛେଁ, ଜୁହାର। ମୁଇଁ କ୍ଷୀରୋଦ କୁମାର ସାହୁ। ସୋର୍ କରବି, କହଁର ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ପାଖେ ଥିବାର ଘଣ୍ଟି ବଟନ୍‌କେ ଦବେଇ ଦେବେ, ଲାଇକ୍ କରବେ, ସେୟାର କରବେ, ଆଉ କବିତା କେନ୍ତା ଲାଗଲା ନିଶ୍ଚିତ ଭାବରେ ନିଜର ଟପା ଦାୟକା ଦେବେ ବୋଲି ରଖୁଛେଁ। ଜୁହାର, ଆପଣମାନଙ୍କୁ ଫେର୍ ଥରେ ଜୁହାର କରୁଛେଁ ମୁଇଁ କ୍ଷୀରୋଦ କୁମାର।